ମୋର୍ ଦିନ ଏକା ଷ୍ଟାର୍ଟ ହେସି ଖେତ୍କେ ଯିବାର୍ ଥି। ଇଟା ହେଲା ମୋର୍ ସବୁଦିନର୍ କାମ୍, କାଏଁଥିର୍ ଲାଗି ବେଲେ ମୁଇଁ ଖେତ୍କେ ଯାଏସି, ଖେତର୍ କାମ୍ ବି କରସି। ହେଟା ଏକା ମୋର୍ କାମ୍, ତାର୍ ସାଙ୍ଗେ ଭିଡିଓ ବି ବନେଇ ଦେସି। ତାର୍ ସାଙ୍ଗେ ଆଜିର୍ ପାଗ୍ ବି ଥିଲା ପୁରା କ୍ଲିୟର, ସଫା ଦିଶୁଥିଲା, ତାର୍ ସାଙ୍ଗେ ଖରା ବି ହଉଥିଲା ଜୋର୍। ତ ଖେତ୍କେ ଗଲା ପରେ ଦେଖସି ଯେ ଇ ଡୁଲିରେ ପାଏନ୍ ହେଇଯାଇଥିସି ଫୁଲ୍, ତ ହେଟା ଚୁଟି ଦେସି ମୁଇଁ। ତାର୍ ସାଙ୍ଗେ ଆଜି ଗୁଟେ ପ୍ରୋବ୍ଲେମ୍ ହେଇଗଲା, ଲାଇଟ୍ ଟା କଟିଗଲା ଆମର୍ ଖେତୁ, ତ ମଟର ବି ନି ଚଲବାର୍ ହେଥିର୍ ଲାଗି ଆଜି। ତ ମତେ ଆଜି ଇ ଡୁଲିର ଆର୍ ତରାର୍ ଘାସ କାଟବାର୍ ଥିଲା, ତ କାଟବାର୍ ଲାଗି ମୁଇଁ ଯାଏସି ଇଟା। ସାଙ୍ଗେ ମୋର୍ ହତିଆର ବି ଧରିଥିସି। ତ ଇ ନାଲ୍ ମଝିରେ ପାଏନ୍ ଚୁଟି ଦେଇଥିସି ବୋଲେ ଇ ଡୁଲିକେ ଜୁତିସି ପାଏନ୍ ଏନ୍ତା କରି। ତ ପ୍ରୋବ୍ଲେମ୍ ଇଟା ଏ ଯେ ଡେଲି ରେଗୁଲାର କାଟି ନି ହେବାର୍ ଇ ଘାସ ଇ ଡୁଲିଟା, ତ ହେଥିର୍ ଲାଗି ଲେଟ୍ ହଉଛେ। ତାର୍ ସାଙ୍ଗେ ଖରା ବି ହଉଛେ ବୋଲେ କାଟି ନି ହେବାର୍ ଜଲ୍ଦି କରି। ତାପରେ ଆଜି ଯେ ଏତେ ନ ମୁଇଁ କାଟି ପାରସି ଘାସ। ତ ଇ ଲାଇନ୍ ଖୁମାରୁ ଛିଡି ଯାଇଛେ ଗୁଟେ ତାର୍, ତ ହେଥିର୍ ଲାଗି ଲାଇନ୍ ବି ନି ଆସବାର୍। ଲାଇନ୍ ନ ଯେ ମଟର ବି ନି ଚଲବାର୍ ଆଜି। ତ ସନ୍ଧ୍ୟା ଟାଇମ୍ ରେ ବୀରୁ ସାଙ୍ଗେ ଯାଏସୁଁ କୁକୁରା ଫାର୍ମ କେ କୁକୁରା ଆନି। ତ କାକା ବି ଯାଇଥିସନ୍ ସାଙ୍ଗେ ବୋଲେ କାକା ନେବାର୍ ଥିଲା ପଟେ କୁକୁରା, ତ ଧରି ଦଉଥିସି ବୀରୁ। ତ ଓଜନ କରସୁଁ ଯେ 1800 ହେସି, ବାକି 2 କେଜି ଟା ନେମି ବୋଲୁଥିଲେ, ତ ଏଟା ଚଲବା ବୋଲସନ୍। କୁକୁରା ଦେସନ୍ କାକା ଆରୁ ପଲେଇ ଆଏସନ୍ ଘରକେ। ଆମକୁ ନେବାର୍ ଥିଲା ମାଂସ ବୋଲେ ଟିକେ ଆମେ ୱେଟ୍ କରସୁଁ। ପୁରା ଆମର୍ ମାଂସ ବି ରେଡି ହେଇଯାଏସି।